ଜୁହାର, ଜୟ ଶ୍ରୀରାମ ବନ୍ଧୁମାନେ। ମୁଇଁ ଆନନ୍ଦ, ଆମର୍ ଇ AJS nature ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଚାଲୁନ୍, ଆଏଜ୍ ଆପଣମାନକେ ଗୁଟେ ଅତି ସୁନ୍ଦର ଜାଗାଟେ ବୁଲେଇ ନେମି। ପହଞ୍ଚିଲା ପରେ ଦେଖବେ କେତେ ସୁନ୍ଦର, କେତେ ମନୋରମ ସେ ଜାଗା। ଏବେ ରୋଡ ଦେଖୁନ୍, ରୋଡ ସାଇଡ୍ ସାଇଡ୍ କେନ୍ତା ଗଛ୍ ମାନେ ଅଛେ, କେତେ ଭଲ୍ ଲାଗୁଛେ ଇ ରୋଡଟା ଯେ। ଆପଣମାନେ ଆସଲେ ମନ୍ ଖୁସ୍ ହେଇଯିବା। ଦେଖବେ କେତେ ସୁନ୍ଦର ଲାଗ୍‌ବା ଏ ରୋଡରେ ଯିବାର୍ ଲାଗି, ବାଇକ୍‌ରେ ଚଲାବାର୍ ଲାଗି ବହୁତ ଭଲ୍ ଲାଗ୍‌ସି। ମାନେ ଖୁସ୍ ଲାଗିଯାଏସି, ମାନେ ଯିବାର୍ ଲାଗି। ହଁ, ରାସ୍ତା ଟିକେ ଖାଲ୍ ଢିପ୍ ଖାଲ୍ ଢିପ୍ ଅଛେ, ହେଟା କିଛି କଥା ନାଇଁ, ବାକି ମନ୍‌କେ ଖୁସ୍ କରିଦେସି ରୋଡ। ଆଗ୍‌କେ ଏନ୍ତା ବହୁତ ନେଚର୍‌ର ଭିଡ଼ିଓ ମାନେ ଆସ୍‌ବା। ଆଉ ନେଚର୍ ପ୍ରେମୀ, ପ୍ରକୃତି ପ୍ରେମୀ ମାନେ ଆମର୍ ଏଇ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ କରି କରି ରଖୁନ୍। ବହୁତ ଭିଡ଼ିଓ ମାନେ ଦେଖବାର୍ ଲାଗି ପାଇବେ। ଆମର୍ ଏଇ AJS nature channel କରାହେଇଛେ ଖାଲି ପ୍ରକୃତିକେ ନେଇକରି ବନବା ଭିଡ଼ିଓ ଏଥି ସବୁ। ଆପଣମାନେ ସେଥିର୍ଲାଗି ତାକେ ସବସ୍କ୍ରାଇବ୍ କରିକରି ରଖୁନ୍ ଆଉ ଘଣ୍ଟି ବଜାବାର୍ ନି ଭୁଲବେ, ଘଣ୍ଟି ଟିକେ ବଜେଇ ଦେଇଥିବେ ଆଜ୍ଞା। ନୂଆ ନୂଆ ଭିଡ଼ିଓ ପହେଲା ତୁମର୍ ନିକେ ପହଞ୍ଚିବା ଘଣ୍ଟି ବଜାଲେ, ସେଥିର୍ଲାଗି ଘଣ୍ଟି ଟିକେ ବଜେଇ ଦେଇଥିବେ ବୋଲଛୁ। ଯେନ୍ତା କହେସନ୍ କି ଆମର୍ ସୁନ୍ଦର ତୃପ୍ତିର ଅବସାଦ ନାହିଁ, ଯେତେ ଦେଖୁଥିଲେ ନୂଆ ଲାଗୁଥାଇ, ସେନ୍ତା କଥା ଆଜ୍ଞା, ସେନ୍ତା ସବୁ ନୂଆ ନୂଆ ଭିଡ଼ିଓ ମାନେ ଆସ୍‌ବା ପ୍ରକୃତିକେ ନେଇକରି। ଏବେ ପହଞ୍ଚି ଯିମା ଆମେ ପ୍ରକୃତିର ଗୁଟେ ଅଜବ ଦୃଶ୍ୟ, ଯେନ୍ଟା କି ଆପଣ ନି ଦେଖିଥିବେ, ହେନ୍ତା ଜାଗା ଗୁଟେକେ ନେମି ଆପଣକେ ବୁଲେଇ। ଜଷ୍ଟ ପହଞ୍ଚି ଯିମା ଏବେ। ଦେଖୁନ୍, ସାମ୍ନାଥି କାଣା ଅଛି। ସ୍ୱୟଂ ମହାଦେବ କାହିଁ କେତେ ଯୁଗ ଅଛନ୍ ଯେ କିଏ ଜାନି, କିଏ ବି ନାଇଁ ଜାନବାର୍ ଇଟା। ତାକର୍ ସାମ୍ନାରେ ନନ୍ଦୀ ମହାରାଜ ବି ଅଛନ୍, ସାଇଡ୍‌ରେ ଦେଖୁନ୍। ଆଉ ମହାଦେବଙ୍କର ଏଇ ପରିବାରର ସାଇଡ୍‌ରେ ଚାରିକତି ଦେଖୁନ୍, ପ୍ରକୃତି ରାଣୀ କେନ୍ତା ସଜେଇ ହେଇଛେ ଯେ। ଦିଲ୍ ଖୁସ୍ ହେଇଯିବା ପୁରା। ଛୋଟ୍ ଛୋଟ୍ ଗଛ୍ ମାନେ ଅଛେ, ଡଙ୍ଗର୍ ଟାଙ୍ଗର୍ ମାନେ ସବୁ ଅଛେ। ଟାଙ୍ଗର୍‌ର ମଝି ମଝିରେ ଗଛ୍ ମାନେ ଗୁଟେ ଗୁଟେ ଅଛେ, ମଝିରେ ଫେର୍ ଯେନ୍ ଚିରେ ଗୁଟେ ଗୁଟେ ଆସିକରି ବସିକରି ଯେନ୍ ଆମର୍ ଯେନ୍ କଣ୍ଠରେ ଗୀତ୍ ଗେଉଛେ, ମତଲବ୍ ଦିଲ୍ ଖୁସ୍ ହେଇଯାଏସି ପୁରା ଆଜ୍ଞା। ଆପଣମାନେ ଆସୁନ୍ ପାରେ, ଇ ଜାଗାକେ ବୁଲି ଦେଖୁନ୍ କେନ୍ତା ଲାଗୁଛେ ଯେ। ପାଗ୍ ଯଦି ଠିକ୍ ଅଛେ, ବର୍ଷା ନି ହେବାର୍ ବେଲେ ବହୁତ ଭଲ୍ ଲାଗ୍‌ସି ଇ ଜାଗା। ସନ୍ଧ୍ୟା ଟାଇମ୍‌ରେ ଟିକେ ଆସ୍‌ବେ, ମାନେ ପହଞ୍ଚି ଗଲେ ଆଉ ଘରକେ ଯିବାର୍ ଲାଗି ଇଚ୍ଛା ନାଇଁ ଲାଗେ। ଇ ଜାଗାରେ ବସିକରି କେନ୍ତା କରି ତମେ 2-4 ଘଣ୍ଟା ବିତେଇ ଦେମ ବଲବେ, କମ୍ ସେ କମ୍ ବି 2-4 ଘଣ୍ଟା, ମାନେ ଗଲେ ଆର୍ ଆସ୍‌ବାର୍ ଲାଗି ଇଚ୍ଛା ନାଇଁ କରନ୍। ବହୁତ ସୁନ୍ଦର ଜାଗା ଅଛେ। ଚିରେ ଚିଲଗୁର୍‌ର ଆବାଜ୍ ବି ଆସୁଥିବା, ଆପଣମାନକେ ଶୁଭୁଥିବା ଟିକେ ଟିକେ। ଆଉ ଆମର୍ ମନୋବଳ ବଢ଼ାବାର୍ ଲାଗି ଆଜ୍ଞା, ଇ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆର୍ କିଛି ଯଦି ଭୁଲ୍ ହଉଛେ, ନୂଆ ନୂଆ ଭିଡ଼ିଓ ବନଉଛୁଁ, ପହେଲା ଫାର୍ଷ୍ଟ ଭିଡ଼ିଓ, ଯଦି କିଛି ଭୁଲ୍ ହୁଏ ବେଲେ ମାଫ୍ କରବେ। ଆଉ ଭୁଲ୍‌ଟା କାଣା ଯେ ସେଟା କମେଣ୍ଟରେ କହେବେ ବେଲେ ଆମେ ଆଗକେ ଭିଡ଼ିଓକେ ସୁଧରାମୁ, ଭିଡ଼ିଓକେ ଡେଭଲପ୍ କରମୁ, ଆଉ ଟିକେ ଭଲ୍ ରିଜଲ୍ଟ ଦେଇପାରମୁ ଆପଣମାନକେ। ସେଥିର୍ଲାଗି କୃପା କରିକରି କମେଣ୍ଟ ନିହାତି କରବେ। ଏନ୍ତା ଏନ୍ତା ଭିଡ଼ିଓ ମାନେ ବହୁତ ଆନମା। ଆପଣ ଖାଲି ଆମକୁ ଟିକେ ସପୋର୍ଟ କରୁନ୍। ଦେଖୁନ୍, ଚାରିକତି ଦେଖୁନ୍, ଜଙ୍ଗଲ କେନ୍ତା ଭରିଛେ ଆର୍ ମଝିରେ କେନ୍ତା ଟାଙ୍ଗର୍ ଅଛେ। ମଝିରେ ଗୁଟେ ଗୁଟେ ଯେନ୍ ଗଛ୍ ଅଛେ, ଟାଙ୍ଗର୍‌ର ମଝିରେ ମଝିରେ ଅଛେ, ଟିକେ ଟିକେ ଖାଲ୍ ଖାଲ୍ ହେଇକରି ମେଟ୍ ମୁଟି ରହିକରି ଗଛ୍ ମାନେ ହେଇଯାଇଛେ, ବହୁତ ଭଲ୍ ଲାଗ୍‌ସି। ପାଖେ ପାଖେ ବଡ଼ ବଡ଼ ଡଙ୍ଗର୍ ମାନେ ବି ଅଛେ, ସେତିକେ ବି ଯିମା ନେକ୍ସଟ ଭିଡ଼ିଓରେ। ଗଛ୍ ଟେ ଦେଖୁନ୍, କେତେ ଭଲ୍ ଲାଗୁଛେ। ମଝିରେ ଅଛେ, ଟାଙ୍ଗର୍‌ର ମଝିରେ ଅଛେ। ଭୁଲବେନି ଆଜ୍ଞା, ସବସ୍କ୍ରାଇବ୍ କରିକି ରଖବେ AJS nature ଚ୍ୟାନେଲ୍‌କେ। ଜୁହାର। ଜୟ ଶିବ ଶଙ୍କର ଶମ୍ଭୁ।